ଜୟ କୋଶଲ, ଉତ୍ତମ ଠାକୁର, କୋଶଲ ମୁକ୍ତି ସେନା। ତ ଦେଖୁନ୍, ଆଜି ଆମର୍ ଅଞ୍ଚଳକେ ଖାଲି ଅର୍ଥନୈତିକ, ଖାଲି ରାଜନୀତିକର ଶୋଷଣ ନାଇଁ କରବାର୍, ରାଜନୀତିକର ଅବହେଳା କରୁଛେ, ଆମର୍ ଅଞ୍ଚଳର ସାଂସ୍କୃତିକରେ ବି ଅବହେଳା କରୁଛେ, ଯେନ୍ଟା କି ଇ ଅଞ୍ଚଳର ପରିଚୟ ହେଲା, ଇ ଅଞ୍ଚଳର ସାଂସ୍କୃତିକ ପରିଚୟ ହେଲା ନୂଆଖାଇ। ନୂଆଖାଇକେ ଇ ଅଞ୍ଚଳ ଲୋକ୍, ବାହାରେ ଥିବା ଲୋକମାନେ, ଯେନ୍ ମାନେ ବାହାରେ ରହେସନ୍, ଅସଲ ବାହାରେ ଅଛନ୍ କିମ୍ବା ଆମର୍ ୱାର୍ଲଡରେ ଯେନ ବି ଅଛନ୍, ସେମାନେ ଦିନ୍ଟେ ଲାଗି ବି ଅଞ୍ଚଳକେ ଆଏସନ୍। ଇଟା ରହେଲା। ଏବେ ଆମେ ଇଟାକେ ଇ ଓଡ଼ିଶାର ଗଣପର୍ବ ଆଜି ତକ୍ କାଏଁ କରି ଘୋଷଣା ସରକାର ନି କରବାର୍ ତାଲି? ଇଥିର୍ ଲାଗି ଗଣପର୍ବ ସରକାର ଘୋଷଣା ନି କରବାର୍ ଯେ ଇ ଅଞ୍ଚଳର ସାଂସ୍କୃତିକ ପରିଚୟ ଦେବାର୍ ଲାଗି ସରକାର ନାରାଜ। କାରଣଟା ଯେନ୍ ଅଞ୍ଚଳକେ ଯଦି ଗୁଲାମ କରିକିରି ରଖବାର୍ ଲାଗି ଯଦି ଯେନ୍ ଜାତି କିମ୍ବା ଯେନ୍ ଲୋକମାନେ ଚାହେସନ୍, ସେ ଅଞ୍ଚଳର ସଂସ୍କୃତି ଆରୁ ସେ ଅଞ୍ଚଳର ପରମ୍ପରାକେ ଖତମ୍ କରିଦେସନ୍। ଇ ଅଞ୍ଚଳର ପରମ୍ପରାକେ ମାରି ଦେବାର୍ ଲାଗି ଚାହୁଁଛନ୍। ହେଥିର୍ ଲାଗି ଇ ସରକାର ଛୁଟି ଡିକ୍ଲେୟାର ନି କରବାର୍। ଆରୁ ଦିନେ ଦିନେ ଡିକ୍ଲେୟାର କରିଦେଇଛନ୍। ଆରୁ ସରକାରୀ ଛୁଟିର ମାନ୍ୟତା ବି ଆଜି ତକ୍ ନି ଦେବାର୍ ତାଲି। ସରକାରୀ ଛୁଟି, ସରକାର ଗୁଟେ ଛୁଟି ଦେଇଦେଲେ ବଡ଼ କଥା ନି ସେ। ଆମେ ସରକାରୀ ଛୁଟି ଇଥିର୍ ଲାଗି ମାଗୁଛୁଁ ଯେ ସାରା ଓଡ଼ିଶାର ଲୋକ୍ ଜାନବେ ଯେ ନୂଆଖାଇ କାଣା। ତାପରେ ଲୋକମାନେ ପଢ଼ବେ, ଲୋକମାନେ ଆଜି ଛୁଟି କାଏଁ ବଲବେ, ଯେତେବେଲେ ଲୋକମାନେ ପଢ଼ବେ, ଲୋକମାନେ ଜାନବେ, ଆମର୍ ସଂସ୍କୃତି ଉପରେ ଗବେଷଣା କରବେ କିମ୍ବା ସଂସ୍କୃତି ଉପରେ ପଢ଼ବେ, ହେଥିର୍ ଲାଗି ଛୁଟି ହେଥିର୍ ଲାଗି। ରଜକେ ଯେତେବେଲେ ଛୁଟି ଦିଆଯାଏସି, ଆମର୍ ଅଞ୍ଚଳ ଲୋକ୍ ତ କେହେ ପାଲନ୍ ନି କରନ୍, କିନ୍ତୁ ଇ ଅଞ୍ଚଳର ଲୋକମାନେ ବି ରଜକେ ପାଲନ୍ କରି ବସଲେନ, ଜବରଦସ୍ତି ପଶି ଦିଆ ହଉଛେ। ସେଟା ଖାଲି ବଡ଼ ଜିନିଷ୍ ହେଲା, ସରକାରୀ ଯେନ୍ ଛୁଟିର କରାଯାଉଛେ, ସେଥିର୍ ଲାଗି ତାମାନେ ଲୋକର୍ ଭିତରେ ଗୁଟେ ଯେ ଆମେ ସେଟା କାଣା ଏ, ସେ ରଜ କାଣା ଏ। ସେଥିର୍ ଲାଗି ନୂଆଖାଇକେ ଆମେ ଚାହୁଁଛୁଁ ଯେ ଆମର୍ ଛୁଟି ଡିକ୍ଲେୟାର କରୁ। ଇଥିର୍ ଲାଗି ଛୁଟି ଡିକ୍ଲେୟାର କରୁ ସରକାର ଯେ ସବକର୍ ନିକେ ଆମର୍ ସଂସ୍କୃତି ପହଞ୍ଚି ପାରବା, ଆମର୍ ସଂସ୍କୃତି ଭିତରେ କଥା ହେଇପାରବେ, ଆମର୍ ସଂସ୍କୃତିରେ ଲୋକମାନେ ଜାନି ପାରବେ। ଆମେ ତ ଏଟାକେ ନୂଆ ସରକାର ବୋଲିକି ଆଜି ତକ୍ ବି ନୁହେଁ କହୁଥାଲି। କେଁଥିର୍ ଲାଗି 2000 ସାଲୁ 2009 ତକ୍ ଇ ସରକାର ସଙ୍ଗେ ମିଶିକରି ଏମାନେ ଶାସନ କରୁଥିଲେ। ଆମେ କହିସୁଁ, ଯେତେ ଦିନ ତକ୍ ଓଡ଼ିଶା ସଙ୍ଗେ ଆମର୍ ଅଞ୍ଚଳ ମିଶିକରି ଥିବା ବେଲେ ଇ ଅଞ୍ଚଳର କେଭେ ଉନ୍ନତି ନାଇଁ ହୁଏ, ଇ ଅଞ୍ଚଳର କେଭେ ବିକାଶ ନାଇଁ ହୁଏ, ଇ ଅଞ୍ଚଳର କେଭେ ସାଂସ୍କୃତିକ ବିକାଶ ନାଇଁ ହୁଏ, କେଭେ ରାଜନୀତିକ ବିକାଶ ନାଇଁ ହୁଏ, କେଭେ ତାମାନେ ଅର୍ଥନୈତିକ ବିକାଶ ନାଇଁ ହୁଏ। କେଁଥିର୍ ଲାଗି ଇ ଅଞ୍ଚଳକେ ଖାଲି ଲୁଟବାର୍ ଲାଗି କରିଛନ୍, ଇ ଅଞ୍ଚଳକେ ଖାଲି ଇ ଅଞ୍ଚଳକେ ଶୋଷଣ କରବାର୍ ଲାଗି କରିଛନ୍। ଜୟ କୋଶଲ।